ମୋର୍ ନାଁ ନାରାୟଣ ସାହୁ। ମୁଇଁ ସତଲମାର ଗୁଟେ ଚାଷୀ ଏ। ଆଉ ଆଏଜ୍‌କେ ଆଜ୍ଞା ମୁଇଁ 17-18 ଦିନ୍ ହେଲାନ ଇ ମଣ୍ଡିରେ ଧାନ୍ ପକେଇ ଆସିଛେଁ। ସଖାଲୁ ଘେ ଆଉଛେଁ, ବେଲବୁଡ଼େ ଘେ ଆଉଛେଁ, ଯେତେବେଲେ ଆଉଛେଁ ସୋସାଇଟିନୁ କହେଲେ ସେମାନେ ବୋଲୁଛନ୍ ମିଲ୍‌ର ଟ୍ୟାଗ୍ ନାଇଁ ଆବାର୍ ବୋଲୁଛନ୍। ଆଉ ଇ ମିଲ୍‌ର ଯଦି ଟ୍ୟାଗ୍ ନାଇଁ ଆବା ବୋଲେ ଆମେ ଜିମୁ ଖାଏମୁ କେନ୍ତେ ଆଜ୍ଞା? ଇ ଆମେ ଆମର୍ ଦେଖୁନ୍ ବିଗତ ଚାଷ୍‌ଟେ ଆମର୍ ମୂଲ୍ ହେଲାନ, ଇହାଦେ ଲୁକର୍ ଲାଗ୍ ଲାଗିଛୁଁ ଡଲେ ଲେଖା, ଘରକେ ତାର୍ ମାନେ ଧାଉଁଛନ୍ ସଭେ, ଲାଗ୍ ସୁଝବାର୍ ଅଛେ କି ଆମର୍ ଇ ଧାନ୍ ମାର୍କେଟନୁ ଆମେ ଯୁଗମୁ, କି ଫେର୍ ନୂଆ ଚାଷ୍‌ଟେ କର୍ମୁ। ଆଉ ଯେତେବେଲେ ହେଲେ ଇ ପ୍ରଶାସନ କିଛି ଶୁନବାର୍ ନାଇଁ ଆମର୍ କଥାବାର୍ତ୍ତା। ଆଜ୍ଞା, ଯେତେବେଲେ ଆମେ ଇନକେ ଆସୁଛୁଁ, ଇନୁ ବୋଲୁଛନ୍ ମିଲ୍‌ର ଟ୍ୟାଗ୍ ନାଇଁ ଆବାର୍ ବୋଲୁଛନ୍। ତ ଇତାକୁ ହେଲେ ଆମେ କାଣା କହେମୁ? ସେ ମିଲ୍‌ର ଟ୍ୟାଗ୍ ଆଉଛେ କି ନାଇଁ ଆବାର୍, ସେଟା ଆମେ କାଣା କହେମୁ? କିନ୍ତୁ ମିଲ୍‌ର ଟ୍ୟାଗ୍ ନାଇଁ ଆବାର୍, ଗାଡ଼ି ଗୁଟେ ବି ଦେଖା ନାଇଁ। ହଜାର ହଜାର ପାକେଟ୍ ଧାନ୍ ପଡ଼ିଛେ ଆଜ୍ଞା, ମୋର୍ ବି 350 ପାକେଟ୍ ଧାନ୍ ପଡ଼ିଛେ। ଆଉ ମୁଇଁ ଆସି ଆସି ମୋର୍ ଚପଲ ସରିଗଲାନ ଆଜ୍ଞା। ଆଉ ପ୍ରଶାସନ ଯଦି କିଛି ନାଇଁ ଶୁନବା ବୋଲେ ଆଗାମୀ ଦିନରେ ଆନ୍ଦୋଳନ କରମୁ ଆମେ। ଆମେ ସତଲମାର ମଣ୍ଡିକେ ପୁରା ଇଟା ଆନ୍ଦୋଳନ କରିକି ରୋଡ ରାସ୍ତାରେ ଶୁଇମୁ। ଆଉ ଇ ଦେଖୁନ୍ ଆଜ୍ଞା, ଆମର୍ ଧାନ୍ ଯଦି ନାଇଁ ଉଠବା, ଆମେ ଚାଷ୍‌ଟେ କରୁଛୁଁ, ଆମର୍ ଆରୁ ଆଖା ଶାଖା କିଛି ନାଇନ, ଚାଷ୍‌ରେ ଆମେ ଯାହା ଜିମୁ ତାହା ହେ। ଇହାଦେ ଦେଖୁନ୍ ଆମର୍ ମେଡିକାଲ ପ୍ରୋବ୍ଲେମ ମାନେ ପଡୁଛେ, କେନ ପଇସା ପାଏମୁ? କିହେ ଆମକୁ ଉଧାର ନାଇଁ ଦେବାର୍ ଆଜ୍ଞା। ଆମର୍ ଧାନ୍ ଦିରା ଯଦି ନାଇଁ ଉଠବା ବୋଲେ ଆମେ ତାର୍ ମାନେ କେନ୍ତେ ମେଡିକାଲ ପ୍ରୋବ୍ଲେମ ଆମେ ସମସ୍ୟା ସମାଧାନ କରମୁ ଆଜ୍ଞା? ଶୁନୁନ୍, କାହାକେ ଗୁଟେ ଧାର୍ ମାଗି ଗଲେ ମୋର୍ ସେ ଟ୍ରାକ୍ଟର ଜୁତାଟା ନୁହେଁ ଦେବାର୍, ସେଟା ଇଟା କରୁଛନ୍। ଆର୍ ଆମେ ଲାଗ୍ ଲାଗିଛୁ, ଆର୍ ଇ ଧାନ୍ ଆମର୍ ପଡ଼ିଛେ, ଆମେ ନାଇଁ ବିକଲେ କେନ୍ତେ ଖାଏମୁ ଆଜ୍ଞା? ଦେଖୁନ୍, ଇଟା ହଜାର ହଜାର ପାକେଟ୍ ସମସ୍ତଙ୍କର ପଡ଼ିଛେ। ପୁରାପୁରି ଅବ୍ୟବସ୍ଥା ହେ। ପୁରା ଅବ୍ୟବସ୍ଥା ଆଜ୍ଞା, ପ୍ରଶାସନ ପୁରା ଅବ୍ୟବସ୍ଥା। ଆର୍ ପ୍ରଶାସନକେ ଆମର୍ ଏତ୍କି ଅନୁରୋଧ ଯେ କେନ୍ତା କରି ତାର୍ ମାନେ ଆମର୍ ଇ ଧାନ୍‌ଟା ଉଠଉନ୍, ଆମର୍ ସମସ୍ୟାର ସମାଧାନ କରୁନ୍। ଆର୍ ଯଦି ସମସ୍ୟାର ସମାଧାନ ନାଇଁ କରବେ ବୋଲେ ଆମେ ଆନ୍ଦୋଳନ କରମୁ, ରୋଡ ରାସ୍ତାରେ ଶୁଇମୁ, ଆମର୍ ଜୀବନ ଗଲେ ଯିବା ଆଜ୍ଞା। ଚାଷ୍‌ଟା ଆମର୍ ନିଦାନ ଏ, ଆର୍ ଚାଷ୍‌ରେ ଆମେ ଯଦି କିଛି ନାଇଁ ପାଏମୁ, ଆମେ କେନ୍ତେ ଜିମୁ ଆଜ୍ଞା କହୁନ୍ ତ? ତାମାନେ ଇ ପ୍ରଶାସନ ଆମକୁ ପୁରା ଢିଲା କରୁଛେ। ଧାନ୍ ମାର୍କେଟରେ ଦେଖୁନ୍ କି କିଏ ଗୁଟେ ଟ୍ରକ୍ ଚକାଟେ ବି ନାଇଁ ଚଲବାର୍। ଆମେ ଯେତେ ଦିନୁ ଆସ୍ଲୁ ନ ବୁଲି ବୁଲି।